ମେଡିକାଲ ଆଇଛୁଁ। କାଁ ହେଲା ଯେ ବେଟା? କାଣା ହେଇଛେ ତମର? ମୁଣ୍ଡରେ ସୁଜି ବାହାରୁଛେ। ମୁଣ୍ଡରେ କେତେଟା ସୁଜି ବାହାରିଲାନି? ବାପା, ଆଠଟା ଘିଚିଲେ ନା, ଫିର୍ ଆମେ CT scan କଲା ପରେ ଆର୍ ବହୁତ ଜଣା ପଡୁଛି ତା। ମୁଣ୍ଡରେ ବାହାରୁଛି ସୁଞ୍ଚି। ଗୋଟିଏ 16 ବର୍ଷର ନାବାଳିକାଙ୍କ ମୁଣ୍ଡରେ ବାହାରୁଛି ସୁଞ୍ଚି। ତାହା ପୁଣି ଗୋଟିଏ ନୁହେଁ କି ଦୁଇଟି ନୁହେଁ, ତାହା ପୁଣି 77ଟି ସୁଞ୍ଚି। ହାତ ଗୋଡ଼ ମଧ୍ୟ ଆପେ ଆପେ କଟି ଯାଉଛି। ଏହା କ'ଣ, କିପରି ଘଟିଛି, ତାହା ବିସ୍ତାର ଭାବରେ ଆମେ ଜାଣିବା। ତ ଏହା ଘଟିଛି ବଲାଙ୍ଗୀର ଜିଲ୍ଲା ସିନ୍ଧେକେଲା ଥାନା ଅନ୍ତର୍ଗତ ଇଜଗା ଗ୍ରାମରେ। ସେହି ଗ୍ରାମର ବେହେରା ପରିବାରରେ ଘଟିଛି ଏହି ଘଟଣା। ରେଶମା ବେହେରା ନାମକ ପୀଡ଼ିତା, ଯିଏକି ତାଙ୍କ ମୁଣ୍ଡରେ ବାହାରୁଛି ସୁଞ୍ଚି। ରେଶମା ବେହେରାଙ୍କ ମା କିଛି ବର୍ଷ ପୂର୍ବେ ମୃତ୍ୟୁବରଣ କରିଥିଲେ। ତାହାକୁ ଭୁଲି ନ ପାରି ସେହି ଦିନଠାରୁ ରେଶମା ବେହେରାଙ୍କ ଦେହ ଅସୁସ୍ଥ ହେଉଥିଲା। ବାରମ୍ବାର ଡାକ୍ତରୀ ପରୀକ୍ଷା କରାଇଲେ ମଧ୍ୟ ରେଶମା ଭଲ ହେଉନଥିଲେ। ସେଥିପାଇଁ ତାଙ୍କ ବାପା ଗୁଣିଗାରେଡ଼ିକୁ ବିଶ୍ୱାସ କରି ଗୁଣିଗାରେଡ଼ିଙ୍କ ସହାୟତା ନେଇଥିଲେ। କଣ୍ଟାବାଞ୍ଜି ଥାନା ଅନ୍ତର୍ଗତ ଜାମୁଟଝୋଲା ଗ୍ରାମର ତେଜରାଜ ରଣା ନାମକ ଏକ ବ୍ୟକ୍ତି ଗୁଣିଗାରେଡ଼ି କରିଥିଲେ। ତାଙ୍କ ସହିତ ମିଶି ତାଙ୍କ ସ୍ତ୍ରୀ ଏବଂ ଖଗେଶ୍ୱର ରଣା ଗୋଟିଏ ବନ୍ଦ କୋଠରୀ ଭିତରେ ରେଶମାକୁ ନେଇକି ତାଙ୍କ ମୁଣ୍ଡରେ ବାରମ୍ବାର 77ଟି ଛୁଞ୍ଚି ଆଘାତ କରିଥିଲେ। ସେହି ଦିନଠାରୁ ରେଶମାର ଆହୁରି ଦେହ ଖରାପ ହୋଇଥିଲା। ତାଙ୍କ ବାପା ପରେ ଦେଖିବାକୁ ପାଇଥିଲେ ତା ମୁଣ୍ଡରେ ଛୁଞ୍ଚି ବାହାରୁଛି। ସେହି ଛୁଞ୍ଚିକୁ କାଢ଼ିବା ପାଇଁ ସେ ଆଠଟି ଛୁଞ୍ଚି କାଢ଼ିଥିଲେ। ତାପରେ ସେ ଯାଇକି କଣ୍ଟାବାଞ୍ଜି ଥାନାରେ ଲିଖିତ ଅଭିଯୋଗ କରିଥିଲେ ଏବଂ ଏବେ ବର୍ତ୍ତମାନ ତେଜରାଜର ଆଇନଗତ ଦଣ୍ଡ ଦେବା ପାଇଁ କୋର୍ଟ ଫରୱାର୍ଡ କରାଯାଇଛି। ଏବେ ବର୍ତ୍ତମାନ ରେଶମା ବେହେରା ଭୀମଭୋଇ ମେଡିକାଲ ବଲାଙ୍ଗୀରରେ ଚିକିତ୍ସିତ ହେଉଛନ୍ତି। ତାଙ୍କ ଦେହ ଏବେ ବର୍ତ୍ତମାନ ସୁସ୍ଥ ଅଛି। ତ ଶୁଣିବା ରେଶମା କ'ଣ କହୁଛନ୍ତି। ମେଡିକାଲ ଆଇଛୁଁ। କାଁ ହେଲା ଯେ ବେଟା? କାଣା ହେଇଛେ ତମର? ମୁଣ୍ଡରେ ସୁଜି ବାହାରୁଛେ। ମୁଣ୍ଡରେ କେତେଟା ସୁଜି ବାହାରିଲାନି? ବାପା, ଆଠଟା ଘିଚିଲେ ନା, ଫିର୍ ଆମେ CT scan କଲା ପରେ ଆର୍ ବହୁତ ଜଣା ପଡୁଛି ତା। କେନ୍ତା ଲାଗୁଛେ ମୁଣ୍ଡ? ମୁଣ୍ଡ ବହୁତ ପେନ୍ ହଉଛି। ଆର୍ କାଣା ଅସୁବିଧା ହେଇଛି? ଆଉ ହାତ ଆପନେ ଆପ୍ କଟି ଯାଏସି। କେତେ ଥର ଖଣ୍ଡେ କଟିଛି? ହେଲା ନା, ବହୁତ ଥର କଟିଛି। ଏଟା କେତେ ବରଷ ହେଲା ଏନ୍ତା ହଉଛି? 4 ବର୍ଷ ହେଇଗଲାନା। କାଣା ହେଇଥିବା ବେଟା ଏଟା? କାଣା ହେଇଥିବା ବୋଲି ଭାବୁଛ? ସେମାନେ କାଣା କରିଦେଇଛନ୍ ମତେ। କାଣା ବୋଇଲେ? ସେମାନେ କାଏଁ ତାନ୍ତ୍ରିକ କାଣା ଏନ୍ତି କରିଦେଇଛନ୍। କିଏ କରିଥିବା ବେଟା? ତେଜରାଜ ରଣା। ହେଁ? ତେଜରାଜ ରଣା। କେନ୍ ଗାଁର? କଣ୍ଟାବାଞ୍ଜି ପାଖେ ଶାନ୍ତିପଡ଼ା। କାଏଁ ଥିଲେ ସେ କରିଥିବା ଏଟା? ନାଇଁ ଜାନା। ତମର ସାଙ୍ଗେ କାଣା ଶତ୍ରୁତା ଅଛି? ନାଇଁ। କାଁ ହେଲା ଏନ୍ତା କରିଥିବା ତାହେଲେ? ନି ଜାନା। ଇନ ଡକ୍ଟର କାଁ ବୋଲୁଛନ୍ ତୁମେ? ଅପରେସନ୍ କରି ସୁଜି କାଢ଼ବାକେ ପଡ଼ବା ବୋଲଛନ୍। ଯେ ଏବେ ତମକୁ କେନ୍ତା ଲାଗୁଛେ ଏଟା? କିଛି ନାଇଁ ଲାଗବା, ଖାଲି ମୁଣ୍ଡ ବହୁତ ପେନ୍ ହଉଛେ। ଠିକ୍, ଠିକ୍। ସୁଜି ମାନେ ଅଟୋମେଟିକ୍ ବାହାରି ପଡୁଛି ମୁଣ୍ଡରୁ? ହଁ। ତାର ବାପା କହିବେ। ଠିକ୍, ଠିକ୍ ଅଛି। ବିଷ୍ଣୁ ପ୍ରସାଦ ବେହେରା ଆଜ୍ଞା। କେନ୍ ଗାଁ? ଇଜଗାଁ। କେନ୍ ବ୍ଲକ୍, କେନ୍ ଥାନା? ସିନ୍ଧେକେଲା ଥାନା, ଟିଟଲାଗଡ଼ ବ୍ଲକ୍। ଏଟା କେନ୍କେ ଆଇଛନ୍ ଆଜ୍ଞା, କାଏଁ ଥିଲେ ଆଇଛନ୍? ଆମର୍ ଛୁଆର୍ ମୁଡ଼େ ସୁଜି, ଝିଅ ଆଜ୍ଞା, ରିସ୍ମା ବେହେରା, ମୋର୍ ଝିଅ। କେତେ ବର୍ଷ? 19 ବର୍ଷ ହଉଛେ। ତାର୍ ମୁଡ଼େ କିଏ ଗୋଟେ କାଣା କରିଦେଇଛେ, ସୁଜି ମାନେ ବାହାରୁଛେ, ଆର୍ ତାର୍ ହାତ୍ ମାନେ ଅଟୋମେଟିକ୍ କଟି ଯାଉଛେ, ପେଟ୍ ଅଟୋମେଟିକ୍ କଟି ଯାଉଛେ, ଗୋଡ଼ ମାନେ ଅଟୋମେଟିକ୍ କଟି ଯାଉଛେ। ତ ଏଟା କାଣା ହେଇଯିବା ବୋଲି ଭାବୁଛ? ମୁଇଁ କାଣା ହେଲା ଆଜ୍ଞା, 2020ରେ ମୋର୍ ମିସେସ୍ ଖରାପ ହେଇଗଲା। ମୋର୍ ଖରାପ ହେଇଗଲା ପରେ ମୋର୍ ଛୁଆ ଟିକେ ଝଚକୁ ଥିଲା, ଝଚକୁ ଥିଲା ପରେ କଣ୍ଟାବାଞ୍ଜି ମେଡିକାଲ ନେଲି। କଣ୍ଟାବାଞ୍ଜି ମେଡିକାଲ ନେଲା ପରେ ସବୁ ଟେଷ୍ଟ କଲି, ତ କିଛି ନି ବାହାରି, କିଛି ନି ବାହାରି। ସେ ପାଖର ଲୋକମାନେ ମତେ କହିଲେ, ଏଇଟା ଗୁନିଗାରେଡ଼ି କାମ ହେଇଛେ, ଆରୁ ତମେ ଗୋଟେ କାମ କର, ଗୁନିଆକେ ଦେଖା ବେଲେ। ତାରପରେ ଆମେ ପଚରାଲୁ, ଏନେ କେନେ ମିଲବା କେ ଗୁନିଆ ବାଲାକେ? ସେମାନେ କହିଲେ, ଏନେ ଜାମୁଡ଼ଜୁଲା ବୋଲି ଗୋଟେ ଗାଁ ଅଛେ, ଶାନ୍ତିପଡ଼ା, ଆର୍ ତେଜରାଜ ରଣା ବୋଲି ଗୋଟେ ଗୁରୁଟେ ଅଛେ, ତେଜରାଜ ରଣା ବୋଲିକରି ସେନାର ପାଖେ ନିଜ, ଆର୍ ସେ ଭଲ୍ କରୁଛେ, ଆର୍ ବହୁତ ପେସେଣ୍ଟକେ ଭଲ୍ କଲାନ ବେଲେ। ତାରପରେ ମୁଇଁ ଆର୍ ମୋର୍ ଭଉଣୀକେ ନେଇକରି ଗଲୁ ଆଜ୍ଞା ସେନେ, ଆର୍ ଝିଅକେ, ତିନ୍ ଲୋକ୍ ଗଲୁ। ତିନ୍ ଲୋକ୍ ଗଲାକେ ଆମକେ ବଏଲା ଯେ ତମେ ବସ ବଏଲା। ବସ ବଏଲା ପରେ ତାରପରେ ସେ ଆସଲା, ଆର୍ ଝିଅକେ ବଏଲା, ଚାଲ୍ ନାନୀ କ୍ୱାର୍ଟରକେ ଯାଉଁ ବଏଲା, କ୍ୱାର୍ଟରକେ ଧରି ନେଲା। କ୍ୱାର୍ଟରକେ ଧରି ନେଲା ପରେ ମୁଇଁ କହିଲି, ଆଜ୍ଞା, ଆରୁ ମୁଇଁ ଯିମି କେ ବଏଲେ କି ମୋର୍ ଭଉଣୀ ଯିବାକେ ଭିତରକେ ବଏଲେ ଯେ, ନାଇଁ, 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 ତମେ ନାଇଁ ଆସ, ଆରୁ ମୋର୍ ମିସେସ୍ ଆସୁ ବଏଲା। ତାରପରେ ମୋର୍ ମିସେସ୍କେ ଡାକୁଛେଁ ବଏଲେ, ତାର୍ ମିସେସ୍କେ ଡାକଲା ଭିତରକେ। ଭିତରକେ ଗଲା ପରେ ଫିର୍ ସେ ବାହାରଲା, ବାହାରଲା ଆର କ୍ୱାର୍ଟରକେ ଗଲା, ଆର କ୍ୱାର୍ଟରକେ ଗଲା, ଆର୍ ଆମର ଯେନ୍ ପୋଡ଼ ମାନକେ ମାରବା ନିଡିଲ୍, ଆର୍ ମଣିଷ ମାନଙ୍କର ଯେନ୍ ଔଷଧ ଘିଚବା ନିଡିଲ୍ ମୁଟାଟା, ସେଟା ପ୍ଲାସ୍ରେ ଛେଦି କରି ଆନଲା ସିଆଡ଼ୁ। ଯେ ମୁଇଁ ପଚରାଲି, ସେ ଡେବ୍ରି ହାତେ ଧରି କରି ଆନଲା। ମୁଇଁ ପଚରାଲି, ଏଇଟା କାଣା କରବେ ଆଜ୍ଞା? ବଏଲେ ଯେ ନାଇଁ, ଇ ଦେବତାକେ, ଯେନ୍ ଦେବତା ଅଛେ ଛୁଆର୍ ନାଇଁ, ଇ ଛୁଆ, ଇ ଦେବତାକେ ମୁଇଁ ଡରାମି ବଏଲେ। ଡରାମି ବେଲେ ଯେ ମୁଇଁ ଆମକେ ନି ପସେଇ ଦେଲେ ଆଜ୍ଞା, ନି ପସାଲା ପରେ ଆମେ ବାହାରେ ରହିଗଲୁ। ସେ ଆମର ଛୁଆକେ ନେଇକରି ଘଣ୍ଟେ କି 1.5 ଘଣ୍ଟା ଖଣ୍ଡେ ଭିତରେ ରଖଲେ, କାଁ କାଣା କଲେ, ଆରୁ ଛୁଆକେ ବାହାର କରିଦେଲେ, ଛୁଆ ଭଲ୍ ହେଇଗଲା। ତାରପରେ କେତେ ଦିନ ଗଲା, ତାରପରେ ଫିର୍ ହେନ୍ତା ହେଲା। ଫିର୍ ହେନ୍ତା ହେଲା ପରେ ଛୁଆ ଆର୍ ଆନଲି, ହେନ୍ତା ହେନ୍ତା କରି ମତେ 4 ବରଷ ହେଲାଣି କିନ୍ଦ୍ରି କିନ୍ଦ୍ରି କରି ଜାନ୍ ଖାଇଦେଲେନ ଆଜ୍ଞା। ତାରପରେ କାଲି ମଝି ଏବେ ଶୁକ୍ରବାର, ବୁଧବାର ଦିନ କହିଲି, ଆଜ୍ଞା, ଏଇଟା କଟା ଛଟା କରୁଛେ ବେଲେ, ତମକେ ତ କହିଲି ହୋ, ଆନି ପକ, ଇନେ ସାଙ୍ଗେ ସାଙ୍ଗେ ଭଲ୍ ହେଇଯିବା। ଏଇଟା ତାନ୍ତ୍ରିକ ବିଦ୍ୟା ହେଇଛେ, ଆରୁ ଏଇଟା ମୁଇଁ ଆଜ୍ଞା ତାନ୍ତ୍ରିକ ବିଦ୍ୟା ହେଇଛେ ଯେ କେନ୍ତା କରମୁ ଏଇଟା? ଆପଣଙ୍କର ନେ ଇ ବିଦ୍ୟାଟା ଅଛେ କି? ହଁ, ମୋର୍ ନେ ଇ ବିଦ୍ୟା ଅଛେ। ଯେ ଭଲ୍ ହେଇପାରବା ତ ଆଜ୍ଞା ଛୁଆ? ହଁ, ଭଲ୍ ହେଇପାରବା। ବେଲେ ହଁ, ମୁଇଁ ଆନିକରି ଆଇଲି ଆଜ୍ଞା, ଯେ ଫୁକା ଝାରା କରିଦେଲା, ଫୁକା ଝାରା କରିଦେଲା, ଆର୍ ଘରକେ ନେଇ ଠିକ୍ ହେଇଯିବା ଯୋ ବେଲେ। ଘରକେ ନେଲା ଆର୍ କଟା ଛଟା କଲା ହାତକେ, ତାରପରେ ଫିର୍ ଫୋନ କଲି, ଆଜ୍ଞା, ଏନ୍ତା ହଉଛେ, ଫିର୍ ଆନଲି, ଫିର୍ ଆନ ବେଲା, ଫିର୍ ଆନଲା ନି କେଁ, ନାଇଁ, ଏଟାକେ ଝାଡ଼ବାକ୍ ପଡ଼ବା ବେଲା, ଝାଡ଼ବାକ୍ ପଡ଼ବା ବେଲା ଯେ ନି କେଁ, ଫିର୍ ମୁଇଁ ବୋଇଲି, ହଁ, ଆଜ୍ଞା, ଝାଡ଼ି ଦଉନ୍ ବେଲେ, ଝାଡ଼ୁଥିଲା ପରେ ଫିର୍ ତାର ସାମ୍ନାକେ କାଟିଦେଲା, ବଡ଼ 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 ବଡ଼, କେତେ ନି କେତେ। କିଏ କାଟୁଥିଲା? ସେ ଅଟୋମେଟିକ୍ କଟି ଯାଉଥିଲା ଆଜ୍ଞା, ସେ ଫୁକଲା ପରେ ବି, ତାର ଘରେ ଏଖା। କାଟଲା ପରେ ମୁଇଁ ବୋଇଲି, ଏଟା କେନ୍ତା ଏନ୍ତା ଆଜ୍ଞା ବୋଇଲି ନି କେଁ, ନାଇଁ, ଏଟାକେ ଗୋଟେ କାମ କରବାକ୍ ପଡ଼ବା। ନାଇଁ, ଏଟାକେ ବଟାବାକ୍ ପଡ଼ବା। ମୁଇଁ ସାମାନ ପାତି ଲେଖି ଦଉଛେ, ତମେ କାଲି କୁକୁରା ଚମଡ଼ା ଜାଣା ଲାଗବା, ସାମାନ ପାତି ସବ୍ ଧରିକରି ଆଇବ, ଆର୍ ମୁଇଁ ଏଟାକେ ବଟାବାକ୍ ପଡ଼ବା। ଫିର୍ ସବୁ ସାମାନ କଲି ଆଜ୍ଞା, ଆନଲି ଆର୍ ବଟା ହେଲା। ବଟା ହେଲା ପରେ ସେ ଫିର୍ କହେଲା, ମୁଇଁ ଏବେ ତେବେ କ୍ଲିୟର ହେଇଯିବା ତ ଆଜ୍ଞା ବୋଇଲି ଯେ, ନାଇଁ ହୋ, ଫିର୍ ଟିକେ ଅଛେ, କାଟବା ତାଲି ବାଲା। ଏଟା କେନ୍ତା ହେଲା ଆଜ୍ଞା? ମୁଇଁ ତ ଏତେ ଏତେ ପଇସା ଖର୍ଚ୍ଚ କଲି, ଆପଣ ବଟାଲେ, ବଟାଲା ପରେ ଫିର୍ କେନ୍ତା ଏନ୍ତା ହେବା? କେତେ ଟଙ୍କା ଖର୍ଚ୍ଚ କଲ? ଇତାର ଆଜ୍ଞା କିଛି ନାଇଁ ବି 2-2.5 ଲାଖ, 2.5 ଲାଖ ତକ୍ ଗଲା ନାଇଁ ଗୁଟେ ଲୋକର୍ ତି। ସେ ଗୁନିଆକେ କିଛି ନାଇଁ ବି 1.5 ଲାଖ, 1.80 କି 1.90 ତକ୍ ଗଲା ନା, ହସ୍ପିଟାଲ ଫସ୍ପିଟାଲ ବୁଲି କରି ଆମର 1.5 ପାଖାପାଖି ପ୍ଲସ୍ ଯାଇଥିବା। କାଲି ଫିର୍ ନେଇକି ଆଜ୍ଞା, ତାକେ ଫିର୍ ମୁଇଁ କହିଲି, ଇଟା ତ ନାଇଁ ହେଇପାରଲା। ତାରପରେ ସିଧା ସିଧା ମୁଇଁ ତାକେ ଡାକଲି, କମ୍ପ୍ରମାଇଜ କରବାର୍ ଲାଗି, ଇଟା ଏନ୍ତା ଏନ୍ତା ହଉଛେ, କେନ୍ତା କରମୁ? ବେଲେ ଯେ ସେ ତାର ଭଞ୍ଜାକେ ଫୋନ କଲି ଯେ ତାର ଭଞ୍ଜା ବୋଲା ମୁଇଁ ବଜାରେ ଅଛେ, ମାର୍କେଟ ଇନେ ମୁଇଁ ମସଲା ବିକିଛେ ବୋଲା, ମୁଇଁ ଘରକେ ଗଲେ ପରେ କଥା ହେମି ବୋଲା। ତାରପରେ ମୁଇଁ ତାର ନମ୍ବର, ତାର ଘରର ନମ୍ବରରେ ଫୋନ କଲି, ଆରୁ ଗୁରୁ ଟିକେ ଦଉନ୍ ବେଲେ, ଗୁରୁ ମାନେ ଝାଡ଼ା ଫୁକା କରୁଛନ୍, ଆର୍ ଟିକେ ଛାଡ଼ି କରି କରବ ବେଲେ। ଫିର୍ ଆର୍ ଟିକେ ଗଲା, ଅଧା ଘଣ୍ଟା ଗଲା ପରେ ଫିର୍ ଫୋନ କଲି, ତ ଆଜ୍ଞା ଟିକେ ଦଉନ୍ ମ୍ୟାଡ଼ାମ, ଆଜ୍ଞା ମ୍ୟାଡ଼ାମ ଟିକେ ଦଉନ୍ ଆଜ୍ଞାକେ, ଆରୁ ମତେ ଟିକେ କଥା ହେମି, ଏମର୍ଜେନ୍ସି କଥା ଅଛେ ବେଲେ। ତ ସେ ନି ଝାଡୁଛନ୍ ଆରୁ ନି ହେଇପାରନ୍ କଥା ବେଲା। ତାରପରେ ମୁଇଁ ଆର୍ ନାଇଁ ହେନ ବେଲେ ଆଜ୍ଞା ସାଙ୍ଗେ ସାଙ୍ଗେ ଏଫଆଇଆର କଲି। ଏଫଆଇଆର କଲା ପରେ କଣ୍ଟାବାଞ୍ଜିରେ ଏଫଆଇଆର କଲା ପରେ ଇ ସୁଜି ସୁଜି ସବୁ ଦେଖିଲେ ଆଜ୍ଞା ମ୍ୟାଡ଼ାମ, କଟା ଛଟା ସବୁ ଦେଖିଲେ। ଆରୁ ଏଫଆଇଆର କଲା ପରେ ସାଙ୍ଗେ ସାଙ୍ଗେ ମ୍ୟାଡ଼ାମ ବୋଇଲେ ତମେ ଇମିଡିଏଟଲି ତାକେ ବସେଇ ଆନ ବୋଇଲେ। ବସେଇ ଆନିକରି ସାଙ୍ଗେ ସାଙ୍ଗେ ତାକେ ଆମର ସବୁ ଜିନିଷ ଦେଖିଲା ପରେ ତାର ପ୍ରୁଫ ହେଇଗଲା। ପ୍ରୁଫ ହେଇଗଲା ପରେ ତାକେ କୋର୍ଟରୁ ହେଇକରି ଫରୱାର୍ଡ କଲେ ଜେଲକେ। ଏଇଟା ଡକ୍ଟର କାଁ? ତାରପରେ ଇଆଡ଼େ ଝିଅ କେନ ଭର୍ତ୍ତି ଅଛେ? ଇନେ ବଲାଙ୍ଗୀର ଆଜ୍ଞା। କାଣା ସିଟି ସ୍କାନ କଲ, କାଣା ବାହାରିଛି? ସିଟି ସ୍କାନରେ ସୁଜି ଦିଶୁଛେ ଆଜ୍ଞା। କେତେ ଖଣ୍ଡେ ସୁଜି ଅଛି? ଏଇଟା 23ଟା ଖଣ୍ଡେ ଦିଶୁଛେ ଆଜ୍ଞା, ଆମର ଦେଖବାର ଉପରେ ସେ ଫଟୋ ହିସାବରେ। ଆମେ ଆଠଟା ଖଣ୍ଡେ ଘିଚିଲୁନ ଆଜ୍ଞା। ସେ ସୁଜି କାଇଁ ରଖିଛ? ସେ ସୁଜି ରଖିଛୁ ଆଜ୍ଞା, ଘରେ ଅଛି। କାଣା ଦାବି କରୁଛ ଏବେ? ଏବେ ଆମକେ ଖାଲି ଆମର ଯେନ୍ ସୁଜି କାଟବାର ଅଛି, ଆମର ନ୍ୟାୟ ମିଲବାର ଅଛି ଆଜ୍ଞା। ଯେନ୍ ଗୁରୁ ଆମକେ ଏତେ ହାରାସମେଣ୍ଟ କରିଛେ, ଆମର ଜୀବନ ଉପରେ ଖେଲ ଖେଲିଛେ, ଆମେ 4-4 ବରଷ ଆମର ପରିବାରକେ ଯେତେ ଅସୁବିଧା, ଆମେ ଭୋକେ ଶୋଷେ ହସ୍ପିଟାଲ ଫସ୍ପିଟାଲ ବୁଲିକରି ଯେନ୍ ପରିଶାନ ହେଇଛୁଁ। ବର୍ତ୍ତମାନ ସାଇନ୍ସ ଯୁଗରେ, ହଁ, ଗୁଣି ଗାରେଡ଼ିକେ ଲୋକ ବିଶ୍ୱାସ ନାଇଁ, ସେଟା ତ ନାଇଁ କରବାର ଆଜ୍ଞା। ତ ଆମେ ଏଛେନ୍ ଆମେ ଜାନୁଛୁ ସେ ଜିନିଷଟା, ଲେକିନ୍ ଏବେ ଯେନ୍ ସୁଜି ବାହାରବା, ଆପଣ ବି ତ ଦେଖିପାରବେ ଏଛେନ୍ ସବୁ ଏବେ ଯଦି କାଢ଼ା ହେବା ସେ ଉପରେ ବେଲେ। ସିଟି ସ୍କାନ ବି ବାହାରିଛି। ସିଟି ସ୍କାନରେ ବି ବାହାରିଛେ, ଆପଣ ଏବେ ବି ଦେଖିପାରବେ ସବୁ ଲୋକ ଏଛେନ୍। ଡକ୍ଟର ଯଦି କାଢ଼ବେ ବେଲେ ଆପଣଙ୍କର ସାମ୍ନାରେ ଦେଖିପାରବେ, ଆପଣ ସବୁ କରିପାରବେ ସବୁ। ଡକ୍ଟର କାଁ ବୋଲଛନ୍? ଡକ୍ଟର ଆଜ୍ଞା ହଁ କାଢ଼ି ହେବା ବୋଲଛନ୍, ମୁଇଁ ପଚରାଲି, ଡକ୍ଟର ଆଜ୍ଞା ଗୋଟେ କାଢ଼ି ହେବା ବୋଲଛନ୍।